ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଜ୍ 51,000ନୁ ଏତ୍କା ନୂଆ କରି ଚାକିରି ପାଇଥିବାର ପ୍ରାର୍ଥୀଙ୍କୁ ନିଯୁକ୍ତି ପତ୍ର ବାଣ୍ଟବେ। ଏଥିର୍ଲାଗି ଦେଶର 40ଟା ଜାଗାନୁ ନିଯୁକ୍ତି ମେଳାର ଆୟୋଜନ କରାଯାଉଛେ। ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ଆଭାସୀ ଜରିଏ ପ୍ରାର୍ଥୀମାନଙ୍କୁ ନିଯୁକ୍ତି ପତ୍ର ବାଣ୍ଟବାର ସହେତେ ଉଦ୍ବୋଧନ ଦେବାର କାର୍ଯ୍ୟସୂଚୀ ରହିଛେ। ଇ ଅବସରେ ଭୁବନେଶ୍ୱର ରେଲ୍ ଅଡିଟୋରିୟମନୁ ହେବାର୍କେ ଥିବା ନିଯୁକ୍ତି ମେଳାଥି କେନ୍ଦ୍ର ଆଦିବାସୀ ବ୍ୟାପାର ମନ୍ତ୍ରୀ ଜୁଏଲ ଓରାମ ଯୋଗ ଦେବେ। ଡାକ ବିଭାଗ ସହେତେ କେନ୍ଦ୍ର ସରକାରଙ୍କର ଭିନ୍ ଭିନ୍ ବିଭାଗଥି ନୂଆ କରି ଚାକିରି ପାଇଥିବାର ପ୍ରାର୍ଥୀମାନଙ୍କୁ ନିଯୁକ୍ତି ପତ୍ର ବଣ୍ଟାଯିବା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବାର ରବିବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆର୍ ଦୁନିଆ ସାରା ଲୁକର ସଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 127 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ଏଥିଲାଗି ପ୍ରଧାନମନ୍ତ୍ରୀ ସାଧାରଣ ଲୁକ୍କୁ ମତାମତ ମାଗିଛନ୍। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆର୍ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ଭିଲ୍ ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ୍, ସୂଚନା ଆର୍ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇତାର ସିଧା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଳିକ ଭାଷାଥି ଇତାର ପ୍ରସାରଣ କରାଯିବା। ନୂଆପଡ଼ା ବିଧାନସଭା ଉପନିର୍ବାଚନ ଲାଗି ଆଏଜ୍ ନାମାଙ୍କନ ପତ୍ର ପ୍ରତ୍ୟାହାରର ଶେଷ ଦିନ ରହିଛେ। ଦାଖଲ ହେଇଥିବାର ପ୍ରାର୍ଥୀପତ୍ରମାନଙ୍କର ଯାଞ୍ଚ ପ୍ରକ୍ରିୟା ଗଲା ବୁଧବାର ଶେଷ ହେଇଛେ। ନାମାଙ୍କନ ପତ୍ର ଦାଖଲ କରିଥିବାର 19 ଜଣଙ୍କର ଭିତରୁ ପାଞ୍ଚ ଜଣଙ୍କର ପ୍ରାର୍ଥୀପତ୍ର ଖାରଜ ହେଇଛେ। ଇହାଦେ ତକ୍ 14 ଜଣ ପ୍ରାର୍ଥୀ ନିର୍ବାଚନୀ ମଇଦାନଥି ରହିଛନ୍। ଆଏଜ୍ ଯଦି କେହି ନାମାଙ୍କନ ପତ୍ର ପ୍ରତ୍ୟାହାର କଲେ, ଇ ସଂଖ୍ୟା ଆହୁରି କମିପାରେ। ଆଲୁ ଉତ୍ପାଦନଥି ଓଡ଼ିଶାକେ ଆତ୍ମନିର୍ଭର କରବାର୍ ଲାଗି ରାଜ୍ୟ ସରକାର ଇ ବଛର 50,000 ଏକରନୁ ଏତ୍କା ଜମିଥି ଆଲୁ ଚାଷ କରବାର୍କେ ଲକ୍ଷ୍ୟ ରଖିଛନ୍। ଉପମୁଖ୍ୟମନ୍ତ୍ରୀ ଆର୍ କୃଷିମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓଙ୍କର ଅଧ୍ୟକ୍ଷତାଥି ଗଲାକାଲି ଭୁବନେଶ୍ୱର ଲୋକସେବା ଭବନ ହୋଇଥିବାର ଗୁଟେ ବୈଠକଥି ନିଷ୍ପତ୍ତି ନିଆଯାଇଛି। ବୈଠକର ସୂଚନା ଅନୁସାରେ 50,000 ଏକର ଜମିଥି ଆଲୁ ଚାଷ କରବାର୍କେ 3 ଲାଖ କୁଇଣ୍ଟାଲ ବିହନ ଦରକାର ହେବା। ଆଇସିଆର୍ଆଇଏସ୍ଏଟି ତରଫୁ ଗୁଟେ ନୂଆ ପ୍ରଜାତିର ରାହାଡ଼ ଦାଏଲ୍ ବିକଶିତ କରାଯାଇଛି, ଯେନ୍ଟାକି କେନ୍ସି ଭିଲ୍ ଋତୁଥି ଚାଷ କରାଯାଇ ପାରବା। ଇ ଦାଏଲ୍ 45 ଡିଗ୍ରୀ ଗରମ ସହି ପାରବା ଆର୍ ଏତ୍କା ଅମଲ ଭି ହେଇପାରବା। ମାତ୍ରକ 120 ଦିନେ ଦାଏଲ୍ର ଉତ୍ପାଦନ କରାଯାଇ ପାରବା ବୋଲି ଗଲାକାଲି ଉପମୁଖ୍ୟମନ୍ତ୍ରୀ ଆର୍ କୃଷିମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓଙ୍କର ଅଧ୍ୟକ୍ଷତାଥି ଭୁବନେଶ୍ୱରଠାନେ ହେଇଥିବାର ସଘନ କୃଷି କାର୍ଯ୍ୟକ୍ରମ ବାବଦ ଗୁଟେ ବୈଠକଥି ସୂଚନା ଦିଆଯାଇଛି। ବୈଠକଥି ଦିନକୁ ଦିନେ ଲୁକି ଯାଇଥିବାର ଖାଦ୍ୟଶସ୍ୟର ପୁନରୁଦ୍ଧାର ବାବଦେ ଆଲୋଚନା କରାଯାଇଥିଲା। ଭୁବନେଶ୍ୱର କୃଷି ଭବନଠାନେ ଆଜ୍ ରାଜ୍ୟସ୍ତରୀୟ ରବି ଅଭିଯାନ ସମ୍ମିଳନୀ ହେବା। ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଇ ସମାରୋହକେ ଉଦ୍ଘାଟନ କରବେ। ଇ ଅବସରେ ରବି ଚାଷ ବାବଦେ ଜରୁରୀ ଆଲୋଚନା କରାଯିବା ସହେତେ ନୀତି ନିର୍ଦ୍ଧାରଣ କରାଯିବା ବୋଲିକରି ଜଣାପଡ଼ିଛି। ରାଜ୍ୟର 19ଟା ଜିଲ୍ଲାନୁ 3 ମାସ ଲାଗି ଘର ପିଛା ଏତ୍କା 5 କେଜି ଲେଖାଁ ଚାଉଲ ଦିଆଯିବା। ଜାତୀୟ ରାଜ୍ୟ ଖାଦ୍ୟ ସୁରକ୍ଷା ଯୋଜନାଥି ଯୋଗ୍ୟ ହିତାଧିକାରୀମାନେ ଇ ସେପ୍ଟେମ୍ବରନୁ ନଭେମ୍ବର 3 ମାସ ତକ୍ ଇ ଚାଉଲ ପାଏବେ। ଇ ବାବଦ ରାଜ୍ୟ ଖାଦ୍ୟ ଯୋଗାଣ ଆର୍ ଖାଉଟି ବିଭାଗ ତରଫୁ 10,57,000 କୁଇଣ୍ଟାଲ ଚାଉଲ ଯୋଗେଇ ଦିଆଯାଇଛି। ନଭେମ୍ବର 10 ତାରିଖ ତକ୍ ଚାଉଲ ବାଣ୍ଟବାର କାମ ସାରବାର୍କେ ସମ୍ବଲପୁର, ବରଗଡ଼, ସୁନ୍ଦରଗଡ଼, ଦେବଗଡ଼, ଝାରସୁଗୁଡ଼ା ସହେତେ 19ଟା ଜିଲ୍ଲାର ଜିଲ୍ଲାପାଳମାନଙ୍କୁ ଯୋଗାଣ ବିଭାଗ ତରଫୁ ନିର୍ଦ୍ଦେଶ ଦିଆଯାଇଛି। ଆଏଜ୍ ହେଉଛେ ବିଶ୍ୱ ପୋଲିଓ ଦିବସ। ପୋଲିଓର ମାରାତ୍ମକ ପରିଣାମ ବାବଦେ ଲୁକ୍କୁ ସଚେତନ କରବାର ସହେତେ ଇ ରୋଗନୁ ଛୁଆମାନକୁ ବଞ୍ଚାବାର ଲାଗି ରୋଟାରୀ ଇଣ୍ଟରନ୍ୟାସନାଲ ତରଫୁ ଫି ବଛର ଆଜିର ଦିନକେ ବିଶ୍ୱ ପୋଲିଓ ଦିବସ ଭାବେ ପାଳନ କରାଯାଉଛି। ପୋଲିଓ ଟିକା ବାହାର କରିଥିବାର ବୈଜ୍ଞାନିକ ଜୋନସ୍ ସଲ୍କଙ୍କ ନାମକେ ସୁରତା କରିକିରି ଅକ୍ଟୋବର 24 ତାରିଖ ଦିନ ବିଶ୍ୱ ପୋଲିଓ ଦିବସ ପାଳନ କରାଯାଉଛି। ତାଙ୍କର ଟିକାର ବଲେ ଆଏଜ୍ ସାରା ପୃଥିନୁ ପୋଲିଓକେ 90% କମ୍ କରାଯାଇ ପାରିଛେ। ଫି ବଛର ବାଗିର୍ ଇ ବଛର ଭିଲ୍ ଜାନୁଆରୀ 1ନୁ 5 ତାରିଖ ତକ୍ ଝାରସୁଗୁଡ଼ା ଜିଲ୍ଲା ପ୍ରତିଷ୍ଠା ଦିବସ ଆର୍ ଜିଲ୍ଲା ମହୋତ୍ସବ ଦୁଲଦୁଲି 2026 ଆୟୋଜନ କରାଯିବା। ଜିଲ୍ଲାପାଳ କୁନାଲ ମୋତିରାମ ଚୌହାନଙ୍କର ଅଧ୍ୟକ୍ଷତାଥି ଗଲାକାଲି ହେଇଥିବାର ପ୍ରସ୍ତୁତି ବୈଠକଥି ନିଷ୍ପତ୍ତି ନିଆଯାଇଛି। ଇ ବଛର ଦୁଲଦୁଲି ମହୋତ୍ସବ ବିଟିଏମ୍ ପଡ଼ିଆନ ହେବା। ମେରା ଯୁବା ଭାରତ କଲାହାଣ୍ଡି ଶାଖା ଆଉ ଜିଲ୍ଲାନୁ ଥିବାର ସିଆର୍ପିଏଫ୍ 64 ବାଟାଲିୟନ ତରଫୁ ଜନଜାତି ଯୁବ ଆଦାନ ପ୍ରଦାନ କାର୍ଯ୍ୟକ୍ରମ 2 ନମ୍ବର ଖେପ୍ ମୂଲ ହେଇଛେ। କାର୍ଯ୍ୟକ୍ରମଥି ନକ୍ସଲ ପ୍ରଭାବିତ ମଦନପୁର ରାମପୁର ବ୍ଲକନୁ 20 ଜଣ ଜୁଆନ ପିଲା ଟୁକେଲ ମହାରାଷ୍ଟ୍ର ମୁମ୍ବାଇନୁ ଆଏବା 27ନୁ 2 ତାରିଖ ତକ୍ ହେବାର୍କେ ଥିବା ଜନଜାତି ଯୁବ ଆଦାନ ପ୍ରଦାନ କାର୍ଯ୍ୟକ୍ରମଥି ଯୋଗ ଦେବାର୍କେ ଯାଇଛନ୍। ବଙ୍ଗୋପସାଗରନୁ ହେଇଥିବାର ଘୂର୍ଣ୍ଣିବଳୟ ଆଏଜ୍ ଲଘୁଚାପଥି ବଦଲିବା। ରବିବାର ଦିନ ଇଟା ଅବପାତଥି ବଦଲିପାରେ। ଇତାର ବଲେ ରାଜ୍ୟର ବଡ଼ଭାଗି ଜାଗାନୁ ଘଡ଼ଘଡ଼ି ସହିତ ବର୍ଷା ହେଇପାରେ। ଆଏବା 27 ଆର୍ 28 ତାରିଖ ବର୍ଷା ବଢ଼ିପାରେ ବୋଲିକରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍‌ଥି। ଜୁହାର।